Good morning everyone. Morning breakfast ଆଜି ରେଡ଼ି କରିଥିନି। ଗୁରସ୍ ଟିକେ ଗରମ କରି କରି ସେଥିରେ ଫ୍ରୁଟ୍ ଲୁପ୍ସ ପକେଇ ଦେଇଥିଲି। ସେଟାକେ ନେଇକରି ହଜବେଣ୍ଡକେ ଦେଇ ଦେଇଥିଲି। ଲଞ୍ଚର ପ୍ରିପାରେସନ୍ ବି ହେଇଯାଇଥିଲାନ। ଭାତ ଡାଲି ତ ସରି ଯାଇଥିଲାନ। ଇଆଡ଼େ ଯେ ବଡ଼ି ଟିକେ ଭାଜି କରି ସାଇଡ଼ରେ ରଖିଦେଲି। ତାରପରେ କୁନ୍ଦୁରୁ ରାନ୍ଧବା ଷ୍ଟାର୍ଟ କରିଦେଲି। ଟମାଟୋକେ ସନ୍ତଲି ସାରଲା ପରେ ସେଥିରେ ବେସାର ଦେଇଥିଲି। ତାପରେ ସିଝାଲା କୁନ୍ଦୁରୁକେ ଦେଇକରି ରେଡ଼ି କରିଦେଇଥିଲି। ବଡ଼ିର କ୍ରଞ୍ଚିନେସ୍ ପଲାବା ବୋଲି ମୁଇଁ ଖାଇଲା ବେଲେ ବଡ଼ିକେ ତରକାରୀରେ ଦେସି। ମା ଦେଇଥିଲା ଲିଆ ବଡ଼ିକେ ଆଜି ଭଜା ହେଇଛେ। ଦେଖୁନ୍ କେଡ଼େ ବଡ଼ ବଡ଼ ହେଇକରି ଫୁଲିଛେ। ଇଭିନିଂରେ ଆଜି ମ୍ୟାଗି ଟିକେ ବନେଇଥିନି। ଆରବ ତ ଖାଇଥିଲା, ତାର ସାଙ୍ଗେ ମୁଇଁ ବି ଏନ୍ଜୟ କରିଥିଲି। ବର୍ଷା ପାଗେ ମ୍ୟାଗିଟା ଜବରଦସ୍ତ ଲାଗିଥିଲା। ଡିନରରେ ମା ଲାଗି ଚକେ ରେଡ଼ି କରାହେଲା। ହଜବେଣ୍ଡ କହିଥିଲେ ଆଜି ଡିନର ବାହାରୁ ଆନମା ବୋଲି, ସେଟାକେ ଶୁନିକରି ପୁରା ଖୁସ୍ ହେଇଗଲି। ଆରବ ତ ରୋଡର ଭରପୁର ମଜା ନେଇଥିଲା। ଭିଡିଓ ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ।